ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ବାବୁ, ହାଇ କରିଦେ, ହାଇ କରିଦେ। ଆମର୍ ବାବୁ ଶୁଇକିରି ଉଠିଛେ, ଦେଖ ତାର୍ ମୁଡ଼ କେନ୍ତା ହେଇଛେ ଯେ। ଆଉ ଆଜି ଶୁଇକି ଉଠଲା ଯେ ନାଇଁ କାନ୍ଦା କୁନ୍ଦି କୁଦି, କାଏଁ କି ଡିଜେ ଲେଖାନ୍ ବାଜୁଥିଲା, ଢୁଲ ବାଜୁଥିଲା ତ ବୋଇଲେ ନାଚଲା ଟିକେ ଯାଇକି। ଯାଉଛେଁ ତେଲ ଟିକେ ଦେଇକି ରାମ୍ପି ଦେବି ଛେନକା ଆମର୍ ବାବୁକେ। ତ ଦେଖୁନ୍, ଏଟା ମୁଇଁ ଭାତ ବସେଇଛେଁ, ସବୁଆଡ଼େ ହେଇଗଲା କାଏଁ ସେଟା, ଏଇଛେନକା ଉତରି ଯାଇଥିଲା ଯେ। ଆଉ ଏଇଟା ଅଣ୍ଡା ସିଝେଇ ଦେଇଛେଁ, ଆଲୁ ବି ପକେଇ ଦେଇଛେଁ। ଏଇଟା ପଛେ ଆଇଲେ ତରକାରୀ କରିବି ରାତି। ବୋଇଲେ ଇଛେନକା ଟିକେ ଆମେ ଯିବାର ଅଛେ ସିଟି କାର୍ଟ, ଟିକେ ବାବୁର୍ ଲାଗି ଡ୍ରେସ୍ ପତର୍ ଟିକେ ଆନବି ବୋଲି ଯିବି ବୋଲଛେ। ତ ମୋର୍ ଭାଇକେ ଫୋନ୍ କଲି ଯେ ଆଇଛେ ସେ, ତାର୍ ସାଙ୍ଗରେ ଯିମୁ ହେଲେ। ସେ ଘର ଆଣ୍ଟି ଯେନ୍ ଯାଇଥିଲେ ଶିରିଡ଼ି ନାଇଁ, କାଁଟା ଆନି ଦେଇଛନ୍ ସେ ଉଡ଼ାଜାହାଜଟେ, ତ ହେଟା ସେଟିଂ କରିଦଉଛେ ମୋର୍ ଭାଇ। ବଇଲେ ହେଟା ଯାଉଛେଁ ବାହାରିବି ମୁଇଁ। ବାହାରୁ ବାହାରୁ ଭାତ ହେଇଯିବା, ଆଉ ଭାତଟା ଓହ୍ଲେଇ ଦେଇଥିବି, ଆଇଲେ ତୁନ ରାନ୍ଧିବି ଖାଲି, ଆର୍ ପନିପରିବା ଟିକେ କୁବି କୁବା କାଣା ଟିକେ ଭାଜିଦେବି। ଯାଏସି ବାହାରସି। ଇଟା ଆମେ ବାହାରି ପଡଲୁ। ବ ରେ, ତାକୁ ବସାସି ରାଘ। ବାହାରି ପଡଲୁ ରେ। ଧୀରେ ଧୀରେ ନେବୁ। ପୁଲିସ, ପୁଲିସ। ବିଶାଲ ନାଇଁ ଯାଉଁ, ସିଟି କାର୍ଟ ଯିମା, ନହେଲେ କଲକତ୍ତା ବଜାର। କଲେ କଲେ ନେବୁ, ଏଠିକି ରଗଡ଼େ କାହା ନଉଛୁ? ଦେଖ ତ ଯାଇଥା। ଏଠିକି ଜଲ୍ଦି ଯିବାର ଆମର ଏମର୍ଜେନ୍ସି ନାଇଁ। ଆଇଲା ଭଲ୍, ମୁଇଁ ଆସ। ଆସିଗଲୁ ସିଟି କାର୍ଟ। ବାବୁଟା ଉପରେ ନାଇଁ? ଜୁତା ଟିକେ ଦେଖମା। ହଁ, ଇଆଡ଼େ ସିଫ୍ଟ ହେଇଗଲା ଏଟା ସବୁ। ହଁ? ବୋର ହଉଛେ ଟିକେ ନା? ଆମେ ଯାଇକି ଘରେ ଏଇଟା ଆସିଲୁ, ପହଞ୍ଚିଲୁ ସପିଂ କରିକିରି। ଆମ ସପିଂ କରା ସଇଲା। ଏଇଟା ସବୁ ବାବୁ ଲାଗି ଅନା ହେଲା। ଏଇଟା କାଣା, ବ୍ୟାଟ୍ ବଲ୍ ଅନା ହେଲା। ଆଉ ଦେଖା କରନ୍ ଟିକେ ଟିକେ ସବୁ କାଣା କାଣା ଆଜି ନୂଆ ବର୍ଷ ସପିଂ କରାହେଇଛି। କରନ୍ ଦେଖ ତ। ଆଉ ସମକର୍ ଲାଗି ଅନା ହେଇଛେ। ତୋରଟା ତୁଇ ନେଇଯିବୁ ତ, ମୋର୍ ଭାଇ ବି ତାର୍ ଲାଗି ସେ ବି ସପିଂ କରିଛେ, ତାରଟା ସେ ପ୍ୟାଣ୍ଟଟେ ସାର୍ଟଟେ। ଆର୍ ଯାକ ଆଉ ଏଇଟା ବେଲ୍ଟଟେ ଆୟାନ ବାପା ଲାଗି। ଏଇଟା ଆୟାନ ବାପା ଲାଗି ପ୍ୟାଣ୍ଟଟେ। ଦେଖାବୁ ବୋଇଲେ ସିନା ଇଆଡ଼େ ଟିକେ ବୋ। ଏଇଟା ମୋର୍ ଲାଗି ଆନଛେଁ ଗୁଟେ ସ୍ୱେଟର ଭଲିଆ ସାର୍ଟଟେ। ପ୍ୟାଣ୍ଟ ନା ସାର୍ଟ? ସାର୍ଟ ପ୍ୟାଣ୍ଟ ଦୁହିଟା। ଏଇଟା ସାର୍ଟଟେ। ସେଟା ପ୍ୟାଣ୍ଟ, ଏଇଟା ସାର୍ଟ। ବିଲଟା ତୋର ଭେନେଇକୁ ଧରେଇ ଦେ ବିଲଟା। ଆରେ ସେ ଘର ଆଣ୍ଟି ଆନି ଦେଇଛନ୍, ବିଲଟା ଧର। ଏଇଟା ମୋର୍ ଭାଇର ପ୍ୟାଣ୍ଟଟା, ସେ ଆନିଛେ ଏଇଟା। ପ୍ୟାଣ୍ଟଟା ଭଲ୍ ଦିଶୁଛେ ଦେଖ ତ। କରନ୍, ପ୍ୟାଣ୍ଟଟା ଭଲ୍ ଦିଶୁଛେ କାଁ? ତୋରଟା ସେମାନେ ନାଇଁ ପିନ୍ଧନ୍, ତୁଇ ଦେଖଲେ, ସେମାନେ ଦେଖଲେ କାଁ କରବେ? ତୋର ହଁ, ନାଇଁ ହେଲେ କରନ୍ ନେବା କିନି ଫେରେ। ଏଇଟା ମୋର୍ ଭାଇ ଆନିଛେ ତାର୍ ଲାଗି ଚପଲ। ଏଇଟା ଆୟାନ ବାପା ଲାଗି ଡ୍ରେସଟେ ଆନଲି। ଇ ବୁଆ ଦେଖିଲେ। ହେଟା ତ ତୋରଟା, ହେଟା ତୋରଟା। ତାର ଅଲଗାଟା ଆନିଛେ ତାର ବାପା ଲାଗି। ନାଇଁ, ମିଡିୟମ ସାଇଜ୍ ଆନିଛେ। ଏଇଟା ଆୟାନ ବାପା ଲାଗି ଆନିଛେ, ଏଇଟା ବି ଗୁଟେ। ଦୁଇଟା ଆନଲି ତାକର୍ ଲାଗି। ତା ପ୍ୟାଣ୍ଟ, ଏ ପ୍ୟାଣ୍ଟଟା ଦେଖ ତ ଭଲ୍ ଲାଗୁଛେ କି ନି ଯେ? ଆୟାନ ବାପା ଲାଗି ପ୍ୟାଣ୍ଟଟା ଆନିଛେ। ଇବା ଗାଧୋଇ ସାନୁ ମଇଲା ହେଇଛ। ଏଇଟା ଆୟାନ ବାପା ଲାଗି ପ୍ୟାଣ୍ଟଟେ ଆନିଛେ। କମେଣ୍ଟ କରି କୁହ କେନ୍ତା ଲାଗଲା। ଲାଗଲା ଯେ ବୋଲ। ଆର୍ ସଇଲା କାମ? ବାବୁର ଚପଲ? ବାବୁର ଚପଲ?